ହ୍ୟାଲୋ, ସବକେ ମୋର୍ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆସୁନ୍ ଆମେ ବନାମା ଆର୍ ଗୁଟେ ପ୍ରକାରର ପୋଡ଼ା ପିଠା, ଯେନ୍ଟା କି ଜଲ୍ଦି ହେଇପାରୁଥିବା, କଢ଼େଇରେ ହେଇପାରୁଥିବା। ଆମେ ବିରି ଚାଉଲର ଏଇଟା ପୋଡ଼ା ପିଠା ବନାମା ବିନା ଚିନି ଦେଇକରି। ଏଟା ନେଇଛେଁ ବିରି, ବତୁରେଇ ଦେଇଥିନି 4-5 ଘଣ୍ଟା ଆଗରୁ। ଆର୍ ଏଟା ନେଇଛେଁ ଉଷୁନା ଚଉଲ୍, ଯେତେ ଉଷୁନା ଚଉଲ୍ ନେଇଛେଁ ହେନୁ ଡବଲ୍ ବିରି ନେଇଛେଁ, ବିରି ବେଶୀ ଆରୁ ଚଉଲ୍ କମ୍। ତାପରେ ଏଟାକେ ଆମେ ବିରିକେ ଛାନି ଛାନି କରି ଆମେ ଚିକନ୍ କରି ବାଟି ଆନମା। ପହେଲା ଆମେ ବିରିକେ ବାଟି ଦେମା, ଆର୍ ପଛେ ଚଉଲ୍କେ ଆମେ ବାଟି ଆନମା। ତାପରେ ଏଟାକେ ମୁଇଁ ଗୁଟେ ଜାଗାରେ ରୁକିଦେଲି। ବିରି ଆରୁ ଚଉଲ୍କେ ଯଦି ଆମେ ମିଶେଇ ଦେମା ବେଲେ ବିରି ଅଧିକା ହେଇଛେ, ଚଉଲ୍ ଆମର ମିଶେଇ ଦେମା ବେଲେ ଟିକେ ବାଟ୍ଲା ବେଲେ ଟିକେ ଅସୁବିଧା ହେସି। ତାପରେ ଏଟାକେ ମୁଇଁ ଟିକେ ଫେନି ଦେଲା ବେକନି, ଆଉ ଏଟାକେ ରଖିଦେଲି। ଟିକେ ଫେନି ଦେମା ବେଲେ ଟିକେ ଉଷାସ୍ ହେବା। ତାପରେ ଆମେ ଚଉଲ୍କେ ଆମେ ବାଟି ଆନମା। ତାପରେ ଏଟାକେ ବି ଯେନ୍ ବିରି ପିଠଉ ରଖି ସାରିଲା ପରେ ଏଟାକେ ଦେଇଦେଲି। ଆର୍ ଏଥି ମିଶ୍ରି ଟିକେ ବାଇ ମୁଇଁ ନେଇଛେଁ, 2 ଚାମଚ ବାଇ ହେବା। ଯାହାର ପସନ୍ଦ ହିସାବେ ଗୁର୍ ବି ଦେଇପାରବେ, ନହେଲେ ଚିନି ବି ଦେଇପାରବେ। ତାପରେ ଏଟାକେ ବି ମିଶେଇ ଦେନି। ତାପରେ ଏଟାକେ ବି ମିଶେଇ କରି ଫେର୍ ପାରେ ଆମେ ଟିକେ ଫେଣ୍ଟି ଦେମା। ଯେତେ ଟିକେ ଆମେ ଫେଣ୍ଟମା ବେଲେ ହେତ୍କି ଟିକେ ଆମର୍ ପିଠା ଉଷାସ୍ ହେବା। ତାପରେ ଆମେ ଏଟାକେ ଘଣ୍ଟେ ପାଖାପାଖି ରଖିଦେମା। ତାପରେ ମୁଇଁ ଲାଗ୍ବାର୍ ବାଇ ନୁନ୍ ଟିକେ ଦେଇଦେନି ଆର୍ ଫେର୍ ପାରେ ମିଶେଇ ଦେଇକରି ଫେର୍ ପାରେ ଟିକେ ଭଲ୍ କରି ଫେର୍ ପାରେ ଫେଣ୍ଟି ଦେନି। ଟିକେ ଜାଗା ଟିକେ ଛୋଟ୍ ହେଇଗଲା, ଟିକେ ଫେଣ୍ଟବାର୍ ଲାଗି ଟିକେ ଅସୁବିଧା ହଉଛେ। ତାପରେ ଏଟା ମୁଇଁ ନେଇଛେଁ ଛେନା ଗୁଟେ ଗିନା ବାଇ ହେବା, ଆର୍ ଏଥି ଗୁର୍ ଟିକେ ବାଇ ଦେଇ ଦଉଛେଁ। ଯାହାର ପସନ୍ଦ ହିସାବେ ଚିନି ବି ଦେଇପାରବେ କି ନଡ଼ିଆ କୁରା ବି ଦେଇପାରବେ, ହେଲେ ମୁଇଁ ଏଟା ଖାଲି ଆଜ୍ ଖାଲି ଖିରସାରେ ଏଟା ମୁଇଁ ବନଉଛେଁ। ଆମେ ପୋଡ଼ା ପିଠା କେତେ ପ୍ରକାର ବନଉଛୁଁ। ମୁଇଁ ଏଟା କାଲିରୁ ଗୁଟେ ବି ଛାଡ଼ିଥିଲି ପୋଡ଼ା ପିଠା। ତାପରେ ଆରୁ କେତେ ପ୍ରକାର ବି ପୋଡ଼ା ପିଠା ବନଉଛୁଁ, ଚାଉର ବନଉଛୁଁ କି ବିରି ଚାଉର ବି ବନଉଛୁଁ। ଥରେ ଆମେ ଖାଲି କମ୍ ଚାଉଲ୍ ଦେଇକରି, ଆମେ ବିରି ପିଠଉ ବେଶୀ ଦେଇକରି ଆମେ ଏନ୍ତା କରି ପୋଡ଼ା ପିଠା ବନାମା, ପୁରା ବଢ଼ିଆ ଲାଗ୍ବା। ତାପରେ ଟିକେ ମତେ ବହଲିଆ ଲାଗ୍ଲା ଯେ ଟିକେ ବାଇ ମୁଇଁ ପାଏନ୍ ଦେଇ ଦଉଛେଁ। ଯଦି ଆମେ ଅତି ପତଲା କରିଦେମା ବେଲେ ଆମେ ଯେନ୍ ବିରି ଦେଇଛୁଁ ଯେ ସିଝବା ଲାଗି ଭଲ୍ ନି ହୁଏନ, ଆରୁ ସିଝିଲେ ବି ଲଟକା ଲଟକା ଲାଗ୍ବା। ହେଥିରେ ଟିକେ ବହଲିଆ, ପୁରା ମୋଟା ରଖମା, ଅତି ପୁରା ପତଲା ନି କର୍ମା କି ପୁରା ଅତି ବି ମୋଟା ନି କର୍ମା। ତାପରେ ଏଟା ମୁଇଁ ଗ୍ୟାସ୍ରେ କଢ଼େଇ ଗୁଟେ ମଡ଼ାଲି ଆରୁ ଚାମଚେ ବାଇ ହେବା ଘି ଦେଇଦେନି। ତାପରେ ଗରମ ହେଇ ସାରିଲା ପରେ ଏଟା ପିଠଉକେ ଚାର୍ ପାଞ୍ଚ ଏଥି ଡୁଆଥି ଦେଇ ଦଉଛେଁ। ଘି ଗରମ ହେଇ ସାରିଲା ପରେ ମୁଇଁ କଢ଼େଇକେ ଟିକେ ବନ୍ଦ କରିଦେଇଥିଲି, ବଏଲେ ଯଦି ବନ୍ଦ ନି କର୍ମା ବେଲେ ବେଶୀ ଗରମ ହେଇକରି ତଲ୍ ଆଡ଼େ ହେଇଯିବା ଲାଲ୍ ପୁରା, ଆର୍ ଉପରେ ଫେର୍ କଞ୍ଚା ରହେବା ପଛେ ବନାଲା ବେଲେ। ହେଥିଲାଗି ମୁଇଁ ବନ୍ଦ କରିଦେନି ପହେଲା। ତାପରେ ସବୁ ପିଠଉ ଦେଇ ସାରିଲା ପରେ ଯାଇ ପଛେ ଜଲାମି। ତାପରେ ଚାର୍ ପାଞ୍ଚ ଡୁଆ ଦେଇ ସାରିଲା ପରେ ମୁଇଁ ଯେନ୍ ଖିରସା ଏଟାକେ ଦେଇଦେମା। ଟିକେ ମୋଟା ଆକାରେ ଦେମା ଖିରସା ବେଲେ ଟିକେ ବଢ଼ିଆ ଲାଗ୍ବା। ଆମେ ନଡ଼ିଆ ବି ଦେଇପାର୍ମା କି କାଜୁ କିସମିସ୍ ବି ଦେଇପାର୍ମା, ହେଲେ ମୁଇଁ ଖାଲି ଏଟା ଖିରସା ଖାଲି ଦଉଛେଁ। ମୁଇଁ ମୁଖୁଲି ବିହନ୍ ଟିକେ ତଥାପି ରଖିଥିଲି ଦେମି ବୋଲିକରି, ଭୁଲିଗନି। ତାପରେ ଏଟା ଦେଇ ସାରିଲା ପରେ ଫେର୍ ପାରେ ଚାର୍ ପାଞ୍ଚ ଡୁଆ ଉପରେ ଦେଇଦେମା, ଯେନ୍ତା ଦୁଇ ସାଇଡ଼୍ ପୁରା ସମାନ ମୋଟା ରହେବା ଆରୁ ଭଲ୍ ହେବା, ଭଲ୍ ଦିଶବା ବି, ମଝିନ ପୁରା ଖିରସା ରହିଯିବା। ଯାହାର ଯେନ୍ ମାନେ ଯଦି ନିଆଁ ଜଲାସନ୍ ବେଲେ, ନିଆଁରେ ବସାବେ ବେଲେ ଆର୍ ଟିକେ ବଢ଼ିଆ ହେବା। ପୁରା ଧୀରେ ଧୀରେ ଆସ୍ତେ ଆସ୍ତେ ସିଝି ହେବା, ଆର୍ ଭିତରେ ମୁଟେ ବି କଞ୍ଚା ନି ରହେନ, ଆରୁ ଗରମ ଗରମ ପୁରା ବଢ଼ିଆ ଲାଗ୍ବା ତାର୍ ବାସ୍ନା ଗୁଟେ। ଯେନ୍ ମାନେ ଯଦି ଚାହେଁବେ ବେଲେ କଦଲୀ ପତର୍ ନାହେଲେ ରେଙ୍ଗାଲ ପତର୍ ବି ଦେଇପାରବେ। ହେଲେ ଏଟା ମୁଇଁ ମୋଟା କଢ଼େଇରେ ଯେ ନାଇଁ ଦେନ। ଗ୍ୟାସ୍କେ ପୁରା ଆମେ ଛୋଟ୍ ଚୁହ୍ଲାରେ ସ୍ଲୋରେ ଆମେ ବସାମା। ହେଲେ ଆସ୍ତେ ଆସ୍ତେ ଆମେ ବସାମା ବେଲେ ସିଝିକରି ହେବା ଆରୁ ବଢ଼ିଆ ହେବା। ତାପରେ ଫିର୍ ବାର ଏଇଟା ମୁଇଁ ସବୁଆଡ଼େ ଦେଇଦେଲି ଚାର୍ ପାଞ୍ଚ ଡୁଆ। ତାପରେ ଏଇଟା ମୁଇଁ ଗ୍ୟାସ୍କେ ଜଲାନି ଆର୍ ପୁରା ଗ୍ୟାସ୍କେ ପୁରା ସ୍ଲୋ କରିଦେନି। ଆର୍ ଢକନ୍ ଗୁଟେ ଏଇଟା ଯେନ୍ତା ପୁରା ଢାକି ହେଉଥିବା ହେନ୍ତା ଢକନ୍ ଗୁଟେ ଢାବି ଦେମା। ଆରୁ ଆମେ 15-20 ମିନିଟ୍ ତକ୍ ଟିକେ ହେବା ଲାଗି ଦେମା। ଦେଖିଦେମା, ଯଦି ପୁରା ତରା ତରା ଟିକେ ଛାଡ଼ିଗଲା ବାଇ ହେବାନ ବେଲେ ଆମେ ଜାନ୍ମା ଯେ ପିଠା ହେଇଗଲାନ ତଲ୍ ସାଇଡ଼୍ ବୋଲିକିରି, ଆର୍ ଲାଲ୍ ବାଇ ହେଇଗଲାନ। ଯେନ୍ମାନେ ଯଦି ଉଲ୍ଟେଇ ନି ଜାନ୍ବେ ବେଲେ ଥାଲି ଗୁଟେରେ ରଖିକରି ତାପରେ ଫେର୍ ପାରେ ଖାପି ଦେବେ। ତାପରେ ଏଇଟା ମୁଇଁ ଝରା ଗୁଟେରେ ଉଲ୍ଟେଇ ଦଉଛେଁ। ପ୍ଲେଟ୍ ଗୁଟେରେ କି ଥାଲି ଗୁଟେରେ ପହେଲା ରଖିଦେବେ, ତାପରେ ଉଲ୍ଟେଇ ଦେବେ। ତାପରେ ଫେର୍ ପାରେ ମୁଇଁ ତରା ତରା ଘି ଟିକେ ବାଇ ଦେଇଦେନି। ଆମେ ଘି ଟିକେ ଦେମା ବେଲେ ପୋଡ଼ା ପିଠାରେ ବାସ୍ନା ଟିକେ ବଢ଼ିଆ ଲାଗ୍ବା। ଆଗେ କାଲେ ଯେନ୍ ମାନେ ଥାଲି ମାନକେ ସିଝେଇକରି ତାର୍ ପରେ ନିଆଁ ଦେଇ ଦଉଥିଲେ, ପତର୍ ମାନେ ଦେଇକରି, କେନ୍ତା ପୁରା ବଢ଼ିଆ ଲାଗେ। ତାପରେ ଏଟା ଫେର୍ ପାରେ ମୁଇଁ 10-15 ମିନିଟ୍ ତକ୍ ଟିକେ ହେବାର୍ ଲାଗି ଦେନି। ଏଟା ଚକୁ ଗୁଟେ ମୁଇଁ ଭୁସି ଦେଉଛେଁ, ଟିକେ ବି ନି ଲାଗ୍ବାର୍ ପିଠଉ। ଯଦି ପିଠଉ ଲାଗ୍ଲା ବାଗି ହେବା କି ଛିମା ବେଲେ ଆମେ ଲେଦ୍ ଲେଦ୍ ଯଦି କରବା ବେଲେ ନି ସିଝିଥିବା ଦେନ୍ ପୁରା ବଢ଼ିଆ ସିଝିଗଲାନ ପିଠା। ତଥାପି ଫେର୍ କେ ମୁଇଁ ବନ୍ଦ କରି ସାରିଲା ପରେ ଫେର୍ 5 ମିନିଟ୍ ବାଗି ବନ୍ଦ କରିଦେଲି, ଢାକିଦେନି ଢକନ୍। ଆର୍ ତାପରେ ଏଇଟା ମୁଇଁ ଆର୍ ଗୁଟେ ଥାଲିରେ ଏନ୍ତା କରି ମୁଇଁ ବାହାର କରମି, ଯେନ୍ତା ପୁରା ବଢ଼ିଆ ବାହାରିବା ପିଠା। ଦେଖୁନ୍ କେନ୍ତା ପୁରା ବଢ଼ିଆ ହେଲା। ଏନ୍ତା ଉଲ୍ଟେଇ ଦେମା ଆମେ କଢ଼େଇକେ ଆର୍ ବାହାର କରିଦେମା ବେଲେ ପିଠା ଆପେ ବାହାରି ଯିବା, ଯଦି ନି ଲଟକି ଥିବା ବେଲେ। ଦେଖୁନ୍ କେନ୍ତା ପୁରା ବଢ଼ିଆ ହେଇଛେ ପିଠା, ପୁରା ଫୁଲିଛେ ବି। ଦେଖୁନ୍, ଏଟା ଚକୁ ଗୁଟେ ଫେର୍ ପାରେ ମୁଇଁ ଟିକେ ଲଗେଇ ଦେଖୁଛେଁ, ଟିକେ ବି ଚକୁରେ ବି ନି ଲାଗ୍ବାନ। ଥଣ୍ଡା ହେଇ ସାରିଲା ପରେ ଟିକେ, ଆର୍ ତାପରେ ଯାକ ପଛେ କାଟ୍ମା। ପୁରା ଉଷୁମ୍ ଉଷୁମ୍ ଯଦି କାଟ୍ମା ବେଲେ ବି ପୁରା ଟିକେ ଉଦାଲିଆ ଲାଗ୍ବା, ଆର୍ ଗରମ୍ ଗରମ୍ ମୋଟାଟା ଖେଇ ବି ନି ହୁଏ। ଦେଖୁନ୍, ମୁଇଁ କାଟି ଦେଖୁଛେଁ, କେନ୍ତା ପୁରା ବଢ଼ିଆ ହେଇଛେ, ନରମ୍ ବି ହେଇଛେ, କାଟ୍ଲେ ବି ଜାନି ହେଇଯାଉଛେ। ଚକୁରେ ଟିକେ ବି ନି ଲାଗ୍ବାର୍ ପିଠଉ। ଆମେ ବିରି ଚାଉଲର ପୁଡ଼ା ପିଠା ବି କେତେ ପ୍ରକାର ବନଉଛୁଁ, ପ୍ରେସର୍ କୁକର୍ରେ ବି ବନଉଛୁଁ, ହେଲେ ଆମେ ଏନ୍ତା କଢ଼େଇରେ ବନେଇ ଦେଖମା, ପୁରା ପିଠା ଆମର୍ ବଢ଼ିଆ ହେବା। ଦେଖୁନ୍, ମୁଇଁ ଗୁଟେକେ ଫାଲ୍ କରିକି ବାହାର କରି ଦଉଛେଁ। ଦେଖୁନ୍, କେନ୍ତା ପୁରା ଭିତରେ ବି ବଢ଼ିଆ ସିଝିଛେ, ଆର୍ ପୁରା ଉଷାସ୍ ବି ନରମ୍ ବି ହେଇଛେ। ମୁଇଁ ସୋଡ଼ା ନି କି କିଛି ବି ନି ଦେନି କି ସାଙ୍ଗେ ସାଙ୍ଗେ ମୁଇଁ ବାଟି କରି ଏଇଟା ମୁଇଁ ପିଠା ବନେଇଛେଁ। ଏନ୍ତା କରି ଆମେ ସାଧା ବି ବନେଇ ପାର୍ମା, କରି ଖେଇ ପାର୍ମା, ଆର୍ ରଜ ଲାଗି ବି ଆମେ ଏନ୍ତା କରି ବନେଇ କରି ଖେଇ ପାର୍ମା। ଦେଖୁନ୍, ଭିତରେ ବି ଟିକେ ବି କଞ୍ଚା ନି ଲାଗ୍ବା। ଆମେ ଯଦି ଭଲ୍ କରି ସିଝବାର୍ ଲାଗି ଦେମା, 15-20 ମିନିଟ୍ କି ଅଧା ଘଣ୍ଟା ବି ଲାଗିପାରେ। ଭଲ୍ କରି ଯଦି ନି ସିଝବା ବେଲେ ଭିତରେ କଞ୍ଚା କଞ୍ଚା ଲାଗ୍ବା, ଆରୁ ପିଠଉ ପିଠଉ ଲାଗ୍ବା, ଭଲ୍ ନି ଲାଗେ। ଦେଖୁନ୍, କେନ୍ତା ପୁରା ବଢ଼ିଆ ହେଇଛେ। ଏନ୍ତା କରି ବନେଇ ଦେଖିବେ, ଆର୍ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍, ସେୟାର୍ ଆରୁ କମେଣ୍ଟ କରବେ। ସବକେ ମୋର୍ ଜୁହାର।